ଆଜ୍ ପଢ଼ମା ସ୍କୋୟାର ଆଣ୍ଡ ସ୍କୋୟାର ରୁଟ୍। କାଣା? ସ୍କୋୟାର ଆଉ ସ୍କୋୟାର ରୁଟ୍। ବହୁତ ଇଜି ଚାପ୍ଟର ହେ। ତ ସ୍କୋୟାର କାହାକେ କହେମା ଜାନଛ? କେନ୍ସି ଭି ନମ୍ବରକେ ସେଇ ନମ୍ବର ସଙ୍ଗେ ଆଉ ଥରେ ଇଣ୍ଟୁ କରିଦେଲେ ଯେନ୍ଟା ଆନ୍ସର ବାହାରବା, ସେଟା ତାର ସ୍କୋୟାର ହେଇଯିସି। ବୁଝିଲ? ଯେନ୍ତା କି ଫର ଏକ୍ସାମ୍ପଲ, 5 ଗୁଟେ ନମ୍ବର ଅଛେ, ସେହି ନମ୍ବର ସଙ୍ଗେ ଆଉ ଥରେ ସେଟାକେ ଇଣ୍ଟୁ କରିଦେମା, 5 ଇଣ୍ଟୁ 5। ତ ଯେନ୍ଟା ବାହାରବା, ଏଟା 5ର କାଁ ହେସି? ସ୍କୋୟାର ହେଇଯିସି। 5 ଇଣ୍ଟୁ 5, 25। ତ ଏଟାକେ ଆମେ ଆଉ ଗୁଟେ ପ୍ରକାର ଲେଖି ପାରମା, 5ର ସ୍କୋୟାର କେତେ ହେସି? 25। ବୁଝି ହେଲା? ହେନ୍ତା 3, 3ଟା ଗୁଟେ ନମ୍ବର ହେ, ସେହି ନମ୍ବର ସଙ୍ଗେ ଆଉ ଥରେ 3କେ ଇଣ୍ଟୁ କରିଦେମା, 3 ସଙ୍ଗେ ଫେର୍ 3କେ ଇଣ୍ଟୁ କରିଦେମା, ଯେନ୍ଟା ବାହାରବା 3ର ସ୍କୋୟାର। 3 3 ଯା 9। ଏଟା କାଁ କର୍ମା? 3ର ସ୍କୋୟାର ଭି ଲେଖି ପାରମା, 9। ବୁଝି ହେଲା କି ନି ହେଲା? ହଁ? ସ୍କୋୟାର ମାନେ କାଣା? ଗୁଟେ ନମ୍ବରକେ ସେହି ନମ୍ବର ସଙ୍ଗେ ଆଉ ଥରେ ଇଣ୍ଟୁ କରିଦେଲେ ଯେନ୍ଟା ବାହାରବା, ସେଟା ହେଇଯିସି କାଣା? ତାର ସ୍କୋୟାର। ଆଉ ଗୁଟେ ଏକ୍ସାମ୍ପଲ ନେମା, ଯେନ୍ତା କି 10, ଆଉ ଥରେ ଇଣ୍ଟୁ କରିଦେମା, 10 ଇଣ୍ଟୁ 10, 100। ତ 10ର ସ୍କୋୟାର କେତେ ହେବା? 100। ସ୍କୋୟାରର ସିମ୍ବଲ କାଣା? x two the power 2, ୟା ଫିର୍ x square କହିପାର। ତ ପାୱାର କେତେ ଥିବାର କଥା? 2। 2 ମାନେ କାଣା? ଦୁଇ ଥର ସେହି ନମ୍ବର ଇଣ୍ଟୁ ହେବେ। ବୁଝିହେଲା? 2 ମାନେ କାଣା? ତାର ପାୱାର 2 ମାନେ କାଣା? x into x। ଇତାର ପାୱାର 2 ମାନେ କାଣା? 3 ଇଣ୍ଟୁ 3। ଇତାର ପାୱାର 10 ଟୁ the power 2 ମାନେ କାଣା? 10 ଇଣ୍ଟୁ 10। ବୁଝିଲ କି ନି ବୁଝିଲ? କିଛି ନୁହେଁ, ସ୍କୋୟାରଟା ସିମ୍ପଲ ଜିନିଷ ହେ। ଦୁଇଟା ନମ୍ବର ସେଇ ଏକା ଏକା ନମ୍ବରକେ ଇଣ୍ଟୁ କଲେ ଯେନ୍ଟା ବାହାରସି ସ୍କୋୟାର ହେସି। ଆଉ କିଛି ଇଥି ଦିମାଗ ଲଡ଼ାବାର ନି ନ, ଇଥି ପୁରା ସେ ରକେଟ ସାଇନ୍ସ ନ। ଯେନ୍ତା କି ଫର ଏକ୍ସାମ୍ପଲ, ମୁଇଁ କହିଥିବି 121ର ସ୍କୋୟାର ବାହାର କର, ତାର ମାନେ କାଣା? 121 ଇଣ୍ଟୁ 121। ଇ ଦୁଇଟାକେ ଇଣ୍ଟୁ କରବ, ଯେନ୍ଟା ବାହାରବା ତାର ସ୍କୋୟାର ହେଇଯିସି। ବୁଝି ହେଲା କି ନି ହେଲା? ଇ ସ୍କୋୟାର ବହରାବାର ଦୁଇଟା ମେଥଡ ଅଛି। ଫାର୍ଷ୍ଟ ତ ମଲ୍ଟିପ୍ଲିକେସନ କର୍ମା, 121 ଇଣ୍ଟୁ 121। ଇଟା ଗୁଟେ ମେଥଡ ହେ। ଆଉ ଗୁଟେ ମେଥଡ ଅଛେ, a plus b ର ହୋଲ ସ୍କୋୟାର ନୁ ଭି କାଣା ବାହାରସି? ସ୍କୋୟାର ବାହାରସି। a plus b ର ହୋଲ ସ୍କୋୟାରର ଫର୍ମୁଲା କାଣା? a square plus 2ab plus, ଇଟା ଭି ତ ଫର୍ମୁଲା ହେ ନା? ତ ଇ ଫର୍ମୁଲାକେ ଆମେ ୟୁଜ କରି କରି କାଣା ବାହାର କର୍ମା? ସ୍କୋୟାର କେନ୍ତା ବାହାର କରସନ୍, ହେଟା ଶିଖମା। ଦେଖ, ଯେନ୍ତା କି ମୁଇଁ ନେଲି ଗୁଟେ 45ର ସ୍କୋୟାର। ତ ମୁଇଁ କାଁ କରବି? ଇଟାକେ ଦୁଇ ଭାଗ କରିଦେବି 45କେ। ଦେଖ ବେ, ଇଆଡ଼େ ପଛେ ଲେଖବ, ଇଟା a ହେ, ଇଟା b ହେ। ମୁଇଁ କାଁ କରଲି? ଇଟାକେ ଦୁଇ ଭାଗ କରିଦେଲି 45କେ, 4କେ a ନେଲି, 5କେ b ନେଲି। କାଁ କରବି? ଆମେ ପଛ ଦିନୁ ଆଏମା, ଆମେ କାଁ କଲା? a square plus 2a plus b square କରଛାଁ। ଆମେ କାଁ କର୍ମା? ପଛ ଆଡ଼ୁ ଫର୍ମୁଲାକେ, ରିଭର୍ସ ଫର୍ମୁଲାର ଆପ୍ଲାଏ କର୍ମା। ପହଲା b square ନେମା, b ର ସ୍କୋୟାର କେତେ ହେବା? 25। 25 ଥି 5କେ ଲେଖମା ଆଉ 2କେ କ୍ୟାରି କର୍ମା। ତାପରେ 2ab, 2 into ab, ab ତ ଇଟା ଅଛେ, ଇତାର ସଙ୍ଗେ 2 ଇଣ୍ଟୁ କର୍ମା, 4 5 ଯା 20, 20 2 ଯା 40, 40 ଆଉ ଇ ହାତେ ରଖିଛାଁ 2, 42। 42 ହେଲା। 42 ଥି 4କେ କ୍ୟାରି କର୍ମା, 2କେ ଲେଖମା। ତାପରେ a square, ତାପରେ ନେକ୍ସଟ କାଣା ହେଲା? a square, 4ର ସ୍କୋୟାର 16, 16 ଆଉ ହାତେ ରଖିଛାଁ 4, 20। ତ 45ର ସ୍କୋୟାର କେତେ ହେବା? 2025। ତୁଇ ଭି ଶିଖବୁ, ଇଟା କାମ ଦେବା। ହଁ, ଅଛେ କାଁ ଯେ କ୍ୱାଣ୍ଟିଟି ଥି। ଆଉ ଗୁଟେ ନମ୍ବର କର୍ମା, ଯେନ୍ତା 25ର ସ୍କୋୟାର, ଇଟାକେ a ନେମା, ଇଟାକେ b ନେମା, ରିଭର୍ସ ଆଡ଼ୁ ଆଏମା, ପଛ ଆଡ଼ୁ b square plus 2ab plus a square କର୍ମା। ତ ପହଲା କାଣା ଅଛେ? b square. ତ 5ର ସ୍କୋୟାର କେତେ? 25। 25 ହେ, ତ 25କେ ତ ଲେଖି ନି ପାରୁ, 5କେ ଲେଖମା ଆଉ 2କେ କ୍ୟାରି କର୍ମା। ତାରପରେ 2ab, ଇଟା a ଆଉ b ହେ, ଇ ଦୁଇଟାକେ ଇଣ୍ଟୁ କର୍ମା, ସେଥି 2 ଇଣ୍ଟୁ କରଲେ 2ab ହେବା କି ନି ହେ? 5 ଦୁନେ 10, 10 ଦୁନେ 20, 20 ଆଉ ଇ 2, 22। 22 ଥି ଫେର୍ 2 ଲେଖମା ଆଉ 2କେ କ୍ୟାରି କର୍ମା। ଆଉ ଇଟା ଲାଷ୍ଟକେ ହେଲା a square, ଇତାର ସ୍କୋୟାର 2ର ସ୍କୋୟାର 4, ଆଉ ଇ ପଛେ 2। ତ 25ର ସ୍କୋୟାର କେତେ ହେ? 625, 625। ତ ଦୁଇଟା ମେଥଡ ଅଛେ ସ୍କୋୟାର ବାହାର କରବାର। ଇଟା ଖାଲି 2 ଆଉ 3 ଡିଜିଟ ଥି କାମ ଦେସି। ବୁଝିଲା? ସେ ୟୁଟ୍ୟୁବର ସର୍ଟସ ଥି ନି ପଲାବ ନ। ୟୁଟ୍ୟୁବର ସର୍ଟସ ଥି ବହୁତ ସାରା ଫଲ୍ସ ଇନଫରମେସନ ଦେସନ୍। ହଁ, ଅଲଗା ବାଲା ବି ହେବା। ଫର ଏକ୍ସାମ୍ପଲ, ଆଉ ଗୁଟେ କରୁଁ। 43 ର ସ୍କୋୟାର, ଏଟା a ନେମା, ଏଟାକେ b ନେମା। ତ ab square ନୁ ହେମା, b square plus 2ab plus a square ହେମା। B square, 3 ର ସ୍କୋୟାର 9, 9, 2ab, 4 3 ଯା 12, 12 2 ଯା 24, 24 ଥି 4 ଲେଖମା, ଆର୍ 2 କେ କ୍ୟାରି କରମା, 4 4 ଯା 16, 16 ଆଉ ଇ 2, 18, 1849। ତ 43 ର ସ୍କୋୟାର 1849। ବୁଝଲ? ଏଟା ତ ଟୁ ଡିଜିଟ୍ ହେଲା। କେତେ ଡିଜିଟ୍ ହେଲା? ଥ୍ରୀ ଡିଜିଟ୍ ର କେନ୍ତା ଶିଖମା ସେଟା ବତାବି, ହେଲା। ତ ଏଖେନ୍ ଶିଖମା ଥ୍ରୀ ଡିଜିଟ୍ ନମ୍ବର ର ସ୍କୋୟାର କେନ୍ତା ବାହାର କରମା। ଦେଖ, ଟ୍ରିକ୍ ସେମ୍ ଅଛେ, a plus b ର ହୋଲ ସ୍କୋୟାର ହିଁ ହେ। ତ a square plus 2ab plus b square, ଇ ଟ୍ରିକ୍ କେ ହିଁ ଲଗେଇ କରି କାଁ କରମା? ଥ୍ରୀ ଡିଜିଟ୍ ନମ୍ବର ର ସ୍କୋୟାର ବାହାର କରମା। ତ ଦେଖ, ଫର ଏକ୍ସାମ୍ପଲ, ଥ୍ରୀ ଡିଜିଟ୍ ନମ୍ବର 112 ର ସ୍କୋୟାର ବାହାର କରମା। ଯେତେବେଲେ ଆମର ନେ ଟୁ ଡିଜିଟ୍ ନମ୍ବର ଥିଲା, ଆମେ a ଆଉ b ନେଇ ଯାଉଥିଲା, ଦୁଇଟା ତ ଥିଲା, ଗୁଟେକେ a, ଗୁଟେକେ b। ଇନେ କାହାକେ a ଆଉ କାହାକେ b ନେମା, ହେଟା ଟେନସନ ହେ। ତ ଥ୍ରୀ ଡିଜିଟ୍ ନମ୍ବର ଥି ଫାର୍ଷ୍ଟ ଦୁଇଟାକେ a ନେମା ଆଉ ଲାଷ୍ଟ କେ b ନେମା, ହେଲେ ଯାଇକିରି ବାହାରବା। ଫାର୍ଷ୍ଟ ଦୁଇଟାକେ କାଣା ନେମା? A, ଧ୍ୟାନ ଦେବ, ଆଉ ଲାଷ୍ଟ ଗୁଟେକେ b ନେମା। ଇ ଫର୍ମୁଲା ଥି ପକଉଁ, ଏଟାକେ ତିନ୍ ଭାଗ କରିଦେମା। ଇ 112 କେ କେତେ ଭାଗ କରମା? ତିନ୍ ଭାଗ କରମା। B square ଗୁଟେ, 2ab ଗୁଟେ, ଆଉ a square ଗୁଟେ, ତିନ୍ ଭାଗ କରମା। ହେ ହିସାବ ଥି କ୍ୟାଲକୁଲେସନ କରମା। ଦେଖ, b square ମାନେ 2, 2 ର ସ୍କୋୟାର 4। ତାପରେ 2ab, ଇଟା ab ଅଛେ, ଇଧରକେ ମଲ୍ଟିପ୍ଲାଏ କରମା, ସେଥି 2 ଇଣ୍ଟୁ କରଲେ 2ab ହେବା କି ନି ହେ? 11 2 ଯା 22, 22, ଫିର 2 ଯା 44, 44 ଥି 4 ଲେଖଲା, 4 କେ କ୍ୟାରି କରଲା। 11 ର ସ୍କୋୟାର କେତେ ହେସି? 121। 121 ଆଉ ଇ 4 କେତେ ହେସି? 125। ତ ଏଟା ହେବା ଆନ୍ସର 12544। ତାର ମାନେ କାଣା? 112 ର ସ୍କୋୟାର 12544। ବୁଝଲ କି ନି ବୁଝଲ? 125 ର ସ୍କୋୟାର କେନ୍ତା ବାହାର କରମା? ଏଟାକେ ତିନ୍ ଭାଗ କରମା। ବୁଝିହେଲା? କେତେ ଭାଗ କରମା? ତିନ୍ ଭାଗ କରମା। ପହଲା 5 ର ସ୍କୋୟାର କେତେ ହେସି? 25। 25 ଥି 5 ନେମା ଆର୍ 2 କେ କ୍ୟାରି କରମା। 12 5 ଯା 60, 60 2 ଯା 120। ଇ ଦୁଇଟାକେ ମଲ୍ଟିପ୍ଲାଏ କରମା, 12 ଆଉ 5 କେ ଯେତେ ବାର ବାର ସେଟାକେ ଇତାର ସଙ୍ଗେ ମଲ୍ଟିପ୍ଲାଏ କରମା। 12 5 ଯା 60, 60 2 ଯା 120, 120 ଆଉ ଇ 2, 122। ଇଥି 12 କେ କ୍ୟାରି କରମା ଆଉ 2 କେ ଲେଖମା। 12 ର ସ୍କୋୟାର 144, 144 ଆଉ 12 ଫିର ପ୍ଲସ୍ କରମା, 144 ପ୍ଲସ୍ 12, 156। କେତେ ହେବା? 156। ତ 15625, ଇଟା ହେଇଯିବା 125 ର ସ୍କୋୟାର। ତ ଇଟା ଥିଲା ଟୁ ଡିଜିଟ୍ ଆଉ ଥ୍ରୀ ଡିଜିଟ୍ ର ସ୍କୋୟାର। ଠିକ୍ ଅଛେ? ସ୍କୋୟାର ରୁଟ୍ ର ସିମ୍ବଲ ଇଟା ହେ। ସ୍କୋୟାର ରୁଟ୍ ର ସିମ୍ବଲ ଇଟା ହେ। ସ୍କୋୟାର ରୁଟ୍ କହେସନ୍ ୟା ଫିର ତାକେ ରୁଟ୍ ଓଭର ବି କହେସନ୍, ଯେନ୍ଟା କହିପାର ତମେ। ସ୍କୋୟାର ତ ପଢ଼ଲା, ସ୍କୋୟାର ରୁଟ୍ କାଣା ଦେଖ। ଯେନ୍ତା କି ଆମେ 5 ର ସ୍କୋୟାର କାଣା ପଢ଼ିଥିଲା? 25। 5 ର ସ୍କୋୟାର କେତେ? 25। ତାର ମାନେ କାଣା? 25 ର ରୁଟ୍ ଓଭର କେତେ? 5 ହେ। 25 ର ରୁଟ୍ ଓଭର କାଣା? 5 ହେ। ବୁଝିହେଲା? ହେନ୍ତା 9 ର ସ୍କୋୟାର କେତେ? 81। 81 ର ରୁଟ୍ ଓଭର କେତେ? 9। ତ ହମର ରୁଟ୍ ଓଭର ବାହାର କରବାର ୟା ଫିର ସ୍କୋୟାର ରୁଟ୍ ବାହାର କରବାର ଦୁଇଟା ମେଥଡ ଅଛି। କେତେଟା ମେଥଡ ଅଛି? ଦୁଇଟା ମେଥଡ ଅଛି। ଫାର୍ଷ୍ଟ ହେଲା ପ୍ରାଇମ ଫ୍ୟାକ୍ଟରାଇଜେସନ ମେଥଡ, ସେକେଣ୍ଡ ହେଲା ଡିଭିଜନ ମେଥଡ। ତ ସ୍କୋୟାର ରୁଟ୍ ବାହାର କରବାର ଦୁଇଟା ମେଥଡ ଅଛି। ଆମେ ତ ଜାନି ପକାଲା 25ଟା 5 ର, ମାନେ 25 ର ସ୍କୋୟାର ରୁଟ୍ ୟା ଫିର ରୁଟ୍ ଓଭର 5 ହେ। ଲେକିନ ବଡ଼ ବଡ଼ ନମ୍ବର ଥୁ ନା ଜାନଛ କେଁ? 1 ନୁ 10 ତକ୍ ସ୍କୋୟାର ଜାନଛ ଆର୍ ସ୍କୋୟାର ରୁଟ୍ ଜାନଛ। 1 ଲାଖର ସ୍କୋୟାର ରୁଟ୍ କେତେ ତମେ ଜାନଛ? ନି ଜାନି। ତ ହେଟା କେନ୍ତା ବାହାର କର୍ମା? ତ ହେଟା ଦୁଇଟା ମେଥଡ ଅଛେ। ଫର୍ଷ୍ଟ ହେଲା prime factorization method and second is division method. ତ ପ୍ରାଇମ ଫ୍ୟାକ୍ଟରାଇଜେସନ ମେଥଡ ଥି କେନ୍ତା ବାହାର କରସନ୍ ଦେଖ। ଯେନ୍ତା କି 64 ର ରୁଟ୍ ଓଭର କେତେ ଏ, କେନ୍ତା ବାହାର କର୍ମା? ଯେନ୍ତା ଆମେ LCM HCF ବାହାର କରସାଁ, ଡିଭାଇଡ କରି କରି ହେନ୍ତା କର୍ମା। 64 2 ଥି ଯିବା, 2 3 ଯା 6, 2 2 ଯା 4, ଫିର୍ ଇଟା 2 ଥି ଯିବା, 2 1 ଯା 2, 2 6 ଯା 12, 2 8 ଯା 16, 2 4 ଯା, 2 2 ଯା। ବୁଝିଲ? ତାର ମାନେ କାଣା? 64 ଇକ୍ୱାଲ ଟୁ କେତେଟା 2 ଅଛେ? 1, 2, 3, 4, 5, 6। 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2, ଛଅଟା 2। ଛଅଟା 2 ନୁ ଆମେ କାଣା ଯୁଡ଼ି ନେମା, ଯୁଡ଼ି କପଲ। ଦୁଇ ଦୁଇଟା ନୁ ଗୁଟେ ଗୁଟେ ନେମା, ବୁଝିହେଲା? 2 ଇଣ୍ଟୁ 2 ଇଣ୍ଟୁ 2 ବେଲେ 2 2 ଯା 4, 2 ଯା 8। 8 ର ରୁଟ୍ ଓଭର ଏ କେତେ? 64। ମାନେ ଏଟା କେନ୍ତା ନେମା ବୁଝଛ? ଦୁଇଟା ନୁ ଗୁଟେ ନେସନ୍, ଦୁଇଟା ନୁ ଗୁଟେ 2 ହେଲା, ଏଇ ଦୁଇଟା ନୁ ଗୁଟେ 2 ହେଲା, ଏଇ ଦୁଇଟା ନୁ ଗୁଟେ 2 ହେଲା, ଦୁଇଟା ଥିବାର କଥା। ଯୁଡ଼ି ନି ହେଲେ ବିହା ନି ହୁଏ। ହେନ୍ତା ଇତାର ଯୁଡ଼ି ନି ହେଲେ ଇଟା ବି ନି ବନେ। ବୁଝଲ କି ନି ବୁଝଲ? କେନ୍ତା ହେବା ଯେ? ଆଉ ଗୁଟେ ନମ୍ବର କର୍ମା। ତ 1024ଟା କାହାର ଏ? ହାଟା ଶିଖମା। ଏଟା କାଁ ମେଥଡ ଥି କର୍ମା? ପ୍ରାଇମ ଫ୍ୟାକ୍ଟରାଇଜେସନ ମେଥଡ ଥି। କେନ୍ତା କର୍ମା? 1024 ଲେଖମା। 2 ଥି ଯିବା। 2 5 ଯା 10, 2 1 ଯା, 2 2 ଯା। ଫିର୍ ଏଟା ଲାଷ୍ଟ ଥି 2 ଅଛେ ବେଲେ ଫିର୍ 2 ଥି ଯିବା। 2 2 ଯା 4, 1 1 ବଚଲା। 2 5 ଯା 10, 2 6 ଯା 12। ଫିର୍ 2 ଥି ଯିବା, 2 1 ଯା 2, 5 ଯିବା କେ ନି ଯାଏ, 2 2 ଯା 4 ନେଲି, ବଚଲା କେତେ? 1, 1 ଆଉ 16, 16, 2 8 ଯା 16। ଫିର୍ 2 ଥି ଯିବା, 2 6 ଯା, 2 4 ଯା, 2 3, 2 2, 2 1, 2 6, 2 8, 2 4, 2 2। ବୁଝିଲ? ତ 1024ଟା କେତେଟା 2 ଅଛେ? 2, 4, 6, 8, 10। ମାନେ କାଣା? ଯୁଡ଼ାନୁ ଗୁଟେ ଗୁଟେ ଯିବା। ଇନୁ ଗୁଟେ, ଇନୁ ଗୁଟେ, ଇନୁ ଗୁଟେ, ଇନୁ ଗୁଟେ, ଇନୁ ଗୁଟେ। 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2 କେତେ ହେବା? 32। ମାନେ 32 ର ସ୍କୋୟାର 1024 ଏ, 1024 ର ରୁଟ୍ ଓଭର 32 ଏ। ତ ଫର୍ଷ୍ଟ କାଣା ଶିଖଲା? ପ୍ରାଇମ ଫ୍ୟାକ୍ଟରାଇଜେସନ ମେଥଡ ଥି କେନ୍ତା ସ୍କୋୟାର ରୁଟ୍ ବାହାର କରସନ୍। ଏଖେନ୍ ଶିଖମା last method, division method. Division method ଥି କେନ୍ତା ଆମେ ସ୍କୋୟାର ରୁଟ୍ ବାହାର କର୍ମା। ଦେଖ, ଇଟା ଟିକେ କେଚର କେଚର ମେଥଡ ଅଛେ, ବାକି ବେଶୀ ସିମ୍ପଲ ଅଛେ, ବେଶୀ ବି କେଚର କେଚର ନିନ। ତ ଧ୍ୟାନ ଦିଅ, ଏ ଅଭିଜ୍ଞାନ ପଛେ ଲେଖ। ତ ପହଲା ନମ୍ବର କେ ଲେଖବ, ଠିକ୍ ଅଛେ। ତାର ପରେ କାଁ କରବ? ପଛ ଆଡୁ ଲାଷ୍ଟ ଆଡୁ ଯୁଡ଼ି ବନାବ। ଯୁଡ଼ି ମାନେ ବୁଝଛ ତ? ଦୁଇଟା କେ ଗୁଟେ। 25ଟା ଗୁଟେ ଯୁଡ଼ି ବନଲା, 56ଟା ଗୁଟେ ଯୁଡ଼ି ବନଲା। ଏକ ତ ଯୁଡ଼ି ନିନ, ସିଙ୍ଗଲ ଅଛେ, ବେଲେ ତାହେଲେ ଜିରୋ ଆନିଦେବ, ଠକବ। ହେଲା, ଯୁଡ଼ି ବନଲା। ତାର ପରେ ଏଖେନ୍ ଡିଭିଜନ କରବ। କେନ୍ତା କରସନ୍ ଦେଖ। ଫର୍ଷ୍ଟ ଦେଖ, 1। 1ଟା ପରଫେକ୍ଟ ସ୍କୋୟାର ହେ କି ନୁହେ? 1 ର ସ୍କୋୟାର 1 ହେ କି ନୁହେ? 1 1 ଯା 1। ବୁଝଲ? 1 ନୁ 1 ମାଇନସ୍ ହେଲା କେତେ ହେବା? 0। ତ ଉତରବା କେନ୍ଟା? ନର୍ମାଲ ଡିଭିଜନ ଥି ଗୁଟେ ଉତରସି, ଇନେ ଦୁଇଟା ଉତରସି, ଯୁଡ଼ି ଅଛେ ପରେ 56। କେତେ ଉତରବା? 56। ବୁଝଲ? ତାରପରେ ଇ 1 କେ ଇତାର ସଙ୍ଗେ ଇନେ ପ୍ଲସ୍ କରିଦେବ, କେତେ ହେବା? 2। ବୁଝଲ? ଏତେ ଦୂର ବୁଝଲ? ତାରପରେ କେନ୍ତା କରବ ଦେଖ, ଇନେ ଗୁଟେ ଏନ୍ତା ନମ୍ବରଟେ ଲେଖବ, ଯେନ୍ତା 2 ଲେଖଲି, ଇନେ ବି 2 ଲେଖଲ। ଏଜ୍ୟୁମ୍ କରବ, ମାନେ ଭାବବ, ଇନେ ଗୁଟେ ନମ୍ବର ଲେଖବ 2। ଇ 2ଟା ଇ 22 ସଙ୍ଗେ ଇଣ୍ଟୁ ହଉଥିଲେ ଏତ୍କି ହଉଥିବା, ନା ହେତେ ତାନୁ କିଛି କମ୍ ହଉଥିବା। ତ 22 ଇଣ୍ଟୁ 2 କେତେ ହେସି? 44। ତାନୁ କମ୍ ହଉଛେ କି ନି ହେବାର? ଯଦି ମୁଇଁ 23 କରିଥିଲି, 23 ଇଣ୍ଟୁ 3, 69 ହଉଥିବା, ତାନୁ ବେଶୀ ହେଲା। ତ ମୁଇଁ କାଁ କରଲି? ଇନେ 2 ଲେଖଲି, ଇନେ 2 ଲେଖଲି, ମାନେ ଇନେ ବି 2 ଲେଖବି। ଆର୍ ଇ 22 କେ ଇ 2 ସଙ୍ଗେ ଇଣ୍ଟୁ କରଲି, କେତେ ହେଲା? 44। ମାଇନସ୍ କରୁଁ, କେତେ ହେବା? 12। ରିମାଇଣ୍ଡର 12 ବଞ୍ଚଲା। ତାରପରେ ଫେର୍ ଇ 25 କେ ଉତରାବି, ଲାଷ୍ଟ ଦୁଇଟା ଯୁଡ଼ି କେ। ତାରପରେ କାଁ କରବି? ଇ ଯେନ୍ 2 ଅଛେ, ଇ 2 କେ ଫେର୍ ତାର ସଙ୍ଗେ ପ୍ଲସ୍ କରବି, ହେଇଯିବା 24। ତାରପରେ ଇନେ ଗୁଟେ ଏନ୍ତା ନମ୍ବର ଲେଖବି, ଯେନ୍ ନମ୍ବର ଇନେ ଲେଖବି, ଇଟା ବି ସେନେ ଲେଖବି। ଏତ୍କି ହଉଥିବା ନା ତ ତାରନୁ କମ୍ ହଉଥିବା। ତ ଇନେ କେତେ ଅଛେ ଲାଷ୍ଟ କେ? ତ ମୁଇଁ ଇନେ ଲାଗୁଛେ ମତେ 5 ହେବା। ଇନେ 5 ହେଲା ମାନେ ଇନେ ବି 5 ଲେଖବି। ତ ଇ 245 କେ 5 ସଙ୍ଗେ କାଁ କରବି? ଇଣ୍ଟୁ କରବି ବେଲେ ଏତ୍କି ହଉଥିବାର କଥା ନା ତ ତାରନୁ କମ୍ ହଉଥିବାର କଥା। ତ ଇଣ୍ଟୁ କରି ଦେଖୁଁ, 245 ଇଣ୍ଟୁ 5। କେତେ ହଉଛେ, ବାହାରୁଛେ? ତ 245 ଇଣ୍ଟୁ 5, ବୁଝିଲ? ତ ଇତାର ରୁଟ୍ ଓଭର କେତେ ଆସି? 125। କେନ୍ତା କରବାରେ ବୁଝିଲ? ଆଉ ଗୁଟେ ନମ୍ବର କରମା, ଲାଷ୍ଟ ନମ୍ବର। ଆଉ ଗୁଟେ ଧ୍ୟାନ ଦିଅ, ପଛେ ଲେଖବ। 5625 ର ରୁଟ୍ ଓଭର ବାହାର କରମା। ତ ଫାର୍ଷ୍ଟ ଇ ଚାରି ନମ୍ବର କେ ଉତରାମା, 5625। ହେଲା? ଏଟାକେ ଯୁଡ଼ି ବନାମା। ତ ଏନେ ଚାରଟା ଅଛନ୍ ବେଲେ ଆରାମ ସେ ଦୁଇଟା ଯୁଡ଼ି ବନିଯିବେ। ତାରପରେ ଡିଭିଜନ କରମା। ବୁଝି ହେଲା? 56 ଟା କାହାର ରୁଟ୍ ଓଭର ଅଛେ? ଅଛେ କେଁ? କାହାର ରୁଟ୍ ଓଭର ନିନ। ତାର ନୁ କମ୍ କାଣା ଅଛେ? 49। ଆଏ କି ନୁହେଁ? 7 7 ଯା। ତ ମୁଇଁ କାଁ କରଲି? 7 7 ଯା 49 କରଲି। ଇ ଦୁଇଟାକେ ମାଇନସ୍ କରିଦେଲି, କେତେ ହେବା? 7। 56 ନୁ 49 ଗଲେ କେତେ ହେବା? 7। ଆଉ ଇ 25 ଟା ଉତରବା, ଦୁଇଟା ଉତରସି, ମୁଇଁ ବତେଇଥିଲି। ତାରପରେ କାଁ କରିବି? ଇ 7 କେ ଫେର୍ ଇନେ ପ୍ଲସ୍ କରିଦେବି, କେତେ ହେବା? 7 7 40। ତାରପରେ ମୁଇଁ ଗୁଟେ ଏନ୍ତା ନମ୍ବରଟେ ଇନେ ଲେଖବି, ଆଉ ଇନେ ବି ଲେଖବି, ଦୁହିଟାକେ ଇଣ୍ଟୁ କରୁଥିଲେ ଏତ୍କି ହଉଥିବା, ନାଇଁ ତ ତାରନୁ କମ୍ ହଉଥିବା। ତ ଇନେ 25 ଅଛେ ଲାଷ୍ଟ କେ ବେଲେ ମତେ ଲାଗୁଛେ ଇନେ 5 ହେଇପାରେ। ତ ଇନେ ବି ମୁଇଁ କାଁ ଲେଖଲି? 5। ଇଣ୍ଟୁ କରି ଦେଖେ, 5 5 ଯା 25, 25 ଥି 5 ଲେଖଲି, 2 କେ କ୍ୟାରି କରଲି। 5 4 ଯା 20, 20 ଆଉ ହାତେ କ୍ୟାରି କରିଛେ 2, 22, 22 ଥି 2 କେ ଲେଖବି, 2 କେ ଫେର୍ କ୍ୟାରି କରବି। 5 1 ଯା 5 ଆଉ ହାତେ ରଖିଛେ 2, 7। ବୁଝିଲ? ତ କେତେ ହେବା? 75। ତ ଇତାର ରୁଟ୍ ଓଭର 75 ୟା ଫିର୍ 75 ର ସ୍କୋୟାର ଇଟା। ତ ଇଟା ଥିଲା square and square root। Square and square root ସରଲା, ହେଲା।